କିଚେନ୍‌କୁ ଆପଣମାନଙ୍କୁ ସ୍ୱାଗତ। ଆଜି ବନାମା ଆମେ ଆମ୍ ଚଟନି। ଆମ୍ ଚଟନି ଟାଇମ୍ ତ କେତେ ବହୁତ ବଢ଼ିଆ ମିଲୁଛେ। ଆମ୍ ଚଟନି ଟିକେ ବନାଇ ପକାମା ଆଜି। ଆର୍ ସମସ୍ତକୁ ବି ବହୁତ ବଢ଼ିଆ ଲାଗ୍ବା ଗରମ ପଖାଲ ସାଥେ ଖାଇବାର୍ ଲାଗି। ଦେଖୁନ୍, ଆଜି ମୁଇଁ ଇଟା ରଖିଛେଁ, ସବୁ କାଟିକିରି ସବୁ ବନେଇକି ରଖିଛେଁ। ଦେଖୁନ୍, ଇଟା ହେଲା ଆମର୍ ଆମ୍। ପହେଲା ଆମ୍, ଗୁଡ଼, ଦହି, ପୁତନା ପତର୍, ଲେସୁନ୍, ଅଦା, ଇଟା ହଉଛେ ନଡ଼ିଆ, ନୁନ୍, କଞ୍ଚା ଲଙ୍କା, ଆଉ ଇଟା ହଉଛେ ମେର୍ସିଙ୍ଗା ପତର୍। ମୁଇଁ ସବୁ ବାହାର କରି ରେଡ଼ି କରି ଦେଇଛେଁ। ଆଉ ତାପରେ ଆମେ ଇଟାକେ ଦେଇକିରି ଆମେ ଗ୍ରାଇଣ୍ଡିଙ୍ଗ କର୍ମା। ଦେଖୁନ୍, ପହେଲା ଆମେ ଆମ୍‌କେ ଦେଇଦେମା, ଗୁଡ଼ ଦେଇଦେମା। ମୁଇଁ ଗୁଡ଼ ସବୁ ଯେନ୍ତା ଲାଗ୍ବା ସେନ୍ତା ଦେଇଛେଁ, ଆପଣମାନେ ଯେନ୍ତା ମିଠା ଖାଏସନ୍ ସେନ୍ତା ଦେବେ। ତାରପରେ ଇଟା ହେଲା ଆମର୍ ଦହି, ଆମର୍ ପାନି ବିଲକୁଲ ନାଇଁ ଲାଗେ ଏଥିରେ। ଦେଖୁନ୍, ଇଟା ହେଲା ଆମର୍ ପୁତନା ପତର୍, ମୁଇଁ ଧୁଇକିରି ରଖିଛେଁ ସଫା କରି ସବୁ। ଏଟା ଅଦା, ଲେସୁନ୍ ଆଉ ନଡ଼ିଆ, କଞ୍ଚା ଲଙ୍କା। ଆପଣମାନେ ଯେନ୍ତା ରାଗ୍ ଖାଏସନ୍ ସେନ୍ତା ଦେବେ, ମୁଇଁ ମୋର୍ ହିସାବେ ଦେଇଛେଁ। ଆଉ ଏଇଟା ହଉଛେ ଆମର୍ ମେର୍ସିଙ୍ଗା ପତର୍। ଦେଇକିରି ଆମେ ନୁନ୍ ସ୍ୱାଦ ଅନୁସାରେ ଦେଇକିରି, ଦେଖୁନ୍, ନୁନ୍‌ଟା ଆମର୍ ସ୍ୱାଦ ଅନୁସାରେ ଦେମା। ତାକେ ଦେଖିକିରି ମୁଇଁ ତାର୍ ହିସାବେ ବ୍ୟବହାର କରିଛେଁ। ଏଟାକେ ନୁନ୍ ଦେଇଦେଲି ମୁଇଁ ସ୍ୱାଦ ଅନୁସାରେ। ତାରପରେ ଏଟାକେ ଆମେ ଖାପିଦେମା। ଆପଣମାନେ ଆପଣମାନଙ୍କ ସାମ୍ନା ଦେଖିକିରି କରବେ। ଏଟା ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଆପଣମାନେ ଶିଲେ ବି ବାଟବେ ବେଲେ ହେବା। ମୁଇଁ ଏଟାକେ ଗ୍ରାଇଣ୍ଡିଙ୍ଗ କରି ପକଉଛେଁ। ଆଡ଼େ ଦହି ଦେବାର୍ ଲାଗି ଆମର ଟିକେ ପାଏନ୍ ହେଇଛେ, ପାଏନ୍ ବିଲକୁଲ ନାଇଁ ଦେବେ, ବହୁତ ବଢ଼ିଆ ହେଇଛେ। ଆପଣମାନଙ୍କୁ ଦେଖୁନ୍, ମୁଇଁ କାଢ଼ିକି ଦେଖେଇ ଦଉଛେଁ ଚଟନିଟା। ଦେଖୁନ୍, କେତେ ବଢ଼ିଆ ହେଇଛେ ଚଟନି, ଭଲ୍ ଲାଗ୍ବା। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍ କରବେ, କମେଣ୍ଟ କରବେ, ନୂଆ ଥିଲେ ସବସ୍କ୍ରାଇବ୍ କରବେ। ଦେଖୁନ୍, ମୋର୍ 500ଟା ବି ନାଇଁ ହେଇପାରବା। ଆପଣମାନେ 500ଟା କେନ୍ତି ହେବା ଯେ ଚେଷ୍ଟା କରୁନ୍। ଅତି କମ୍‌ରେ ହେଲେ ଭିଡ଼ିଓ ଦେଇଛେଁ ଯେତ୍କିଟି, ସେତ୍କି ହିସାବେ 500 ବି ନାଇଁ ହେବା। ଆପଣମାନେ ମତେ ସପୋର୍ଟ କରୁନ୍, ମୁଇଁ ଆଗ୍‌କେ ଏନ୍ତା ଜୁହ୍ନା ଜୁହ୍ନା ଭିଡ଼ିଓ ଆନ୍‌ମି। ନୂଆ ନୂଆଟା ତ ନା ନା, ପୁର୍ନା ପୁର୍ନାଟା ଯାକ ମୁଇଁ ଆନିକିରି ଆପଣମାନଙ୍କୁ ଦେଖାମି। ହେଇଗଲା, ରହିଲି। Thank you.